ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଉ ଆଜି ହଉଛେ ପବିତ୍ର ପଣା ସଂକ୍ରାନ୍ତି, ଓଡ଼ିଆ ନବବର୍ଷ, ହନୁମାନ ଜୟନ୍ତୀ। ପଣା ସଂକ୍ରାନ୍ତି, ହନୁମାନ ଜୟନ୍ତୀ, ଓଡ଼ିଆ ନବବର୍ଷଟା ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଆଉ ଚାଲୁନ୍, ଆଜିର ଭିଡ଼ିଓ କଣ୍ଟିନ୍ୟୁ କରୁନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ଆଉ ଚ୍ୟାନେଲ୍‌ରେ ଯେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ। ଆର୍ ତାପରେ ଭିଡ଼ିଓକେ ମୂଲରୁ ଶେଷ ତକ୍ ଦେଖବାର୍ ଲାଗି ଟିକେ ଟିକେ ଭଲ୍ ଲାଗୁ ନି ଲାଗୁ, ମୋର୍ ଯେତେ ବି ଜୁଡ଼ିଛନ୍ ନୂଆ ଜୁହ୍ନା ପୁରୁଣା ସବସ୍କ୍ରାଇବର୍, ସେମାନଙ୍କୁ ବହୁତ ସାରା ଧନ୍ୟବାଦ ଆର୍ ମୋର୍ ଚ୍ୟାନେଲ୍‌ରେ ସ୍ୱାଗତ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ଦେଖମା ଚାଲୁନ୍ ଆଜି କାଣା କାଣା କର୍ମା ଯେ ସବୁ। ଏଟା ବାବୁ ନିନି ଆଉ ଆଜ୍ଞା ଗଲେ ମନ୍ଦିର୍‌କେ, ଭୀମଡୁଙ୍ଗରି ଶିବ ମନ୍ଦିର୍‌କେ। ଆଉ ହେଟା ବରଫ ବାଲା ଆସିଗଲେନ, ଖରା ବହୁତ ହଉଛେ କିନି, ଟାଇମ୍ ହେଇଯାଇଥିଲାନ ବି। ଏଟା ପହଞ୍ଚି ଗଲେ ଭୀମଡୁଙ୍ଗରି ମନ୍ଦିର୍ ନେ, ପୂଜା ପାଠ ସାରି କରି ଏଟା ପାର୍କ ଆଡ଼େ ବୁଲି ଯାଇଛନ୍, ନୂଆ ପାର୍କ। ଯେନ୍ ମାନେ ଦେଖିଛନ୍ ତ ଜାନି ପାରୁଥିବେ, ଯେନ୍ ମାନେ ନି ଦେଖି ବେଲେ ଦେଖୁନ୍, ବହୁତ ବଢ଼ିଆ ହେଇଛେ ଭୀମଡୁଙ୍ଗରିର ପାର୍କ। ମୁଇଁ ତ ଫଟୋ ମାନକେ ଦେଖୁଛେଁ, ବାକି ନି ଯିବାର୍ ତେଲ୍ ଦେଖି। ଆଉ ଏପ୍ରିଲ 17ରେ ଭୀମ ପାହାଡ଼ ମହୋତ୍ସବ ହେବା ବୋଲଛନ୍, ଆପଣମାନେ ଆସବେ ଦେଖି ଆଉ ବୁଲିକରି ଯିବେ। ପାର୍କ ଫାର୍କ ସବୁଆଡ଼େ ପ୍ରୋଗ୍ରାମ ପତର ଦେଖବେ, ଭଲ୍ ଲାଗ୍ସି, ଭଲ୍ ହେସି। ଆଉ ଇଟା କାମ୍ ଚାଲିଛେ ଅଧା। ମୁଇଁ ଭିଡ଼ିଓ ଟିକେ କରବ ବୋଲିଥିନି ଯେ ଇଟା କେନ୍ତା ଯାଏଁ ତାଏଁ କରି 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 ଆଇଛନ୍, କେନେ କ୍ୟାମେରା ଟେଢ଼ା ହେଲେ କେନେ ସିଧା ହେଇଛେ। ସରି ଫ୍ରେଣ୍ଡସ୍, ଇଥିର୍ ଲାଗି। ଦେଖୁନ୍, ପାର୍କ ପୁରା କେତେ ବଢ଼ିଆ ହେଇଛେ। ଆଉ ପାର୍କ ଗୁଟେ ହେଲା ଯେ ବି ଭଲ୍ ଲାଗୁଛେ, ହେନ୍ତା ବି ମେଲା ପାଉଥିଲା। ମେଲା ପାଉଥିଲା ବେଲେ ସେ ପାହାଡ଼ ଉପରକେ ଯିବ, ଚଢ଼ବ। ଏକ୍ଚୁଆଲି ଇଟା କେନ୍ ଜାଗାରେ ହେଇଛେ, ମୁଇଁ ତ ଅନୁମାନ କରି ନି ପାରବାର୍, ଦେଖଲେ ଯେ ଜାନି ପାରମି କେନ୍ ଜାଗାରେ ହେଇଛେ ବୋଲିକରି। ଆଉ ଭିଡ଼ିଓକେ ଏନ୍ଜୟ କରୁନ୍। ଇଟା ମୁଇଁ ଫିର୍ ଘରେ ପୂଜା କଲି, ବାବୁ, ନିନି ଆଉ ଆଜ୍ଞା ମନ୍ଦିର୍ ନୁ ଆସ୍ଲେ ବେଲେ ଫିର୍ ଘରେ ସମସ୍ତେ ମିଶିକରି ଫିର୍ ପୂଜା କଲୁଁ। ଆଉ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ରନ୍ଧା ବଢ଼ା କର୍ମା ଫିର୍, କାଣା କାଣା ରାନ୍ଧମି, କାଣା କାଣା ଯେ ହେବା ବେଲେ ଟିକେ ଟିକେ ସବୁଥିର୍ ଦେମି ଭିଡ଼ିଓ ଫ୍ରେଣ୍ଡସ୍, ଦେଖବେ, ଏନ୍ଜୟ କରବେ। ମୁଇଁ ଇଟା ଚୋକୋବାର ଟେ ଖାଉଛେଁ ପିଏ। ଉପାସ ଥିଲା ଲୋକ୍ ଖାଏସନ୍ କି ନି ଯେ କହି ନି ପାରେ, ବାକି ବହୁତ ଗରମ ପୁରା କେତନି କେତେ। ନିନି ଏଇଟା ସବକର୍ ଲାଗି ଆନିଛେ। ଚାର୍ ଲୋକର୍ ଲାଗି ଚାରିଟା। ଆମେ ରାନ୍ଧି ନି ସାରବାର୍ ଦେଲେ ଭାତ ହେଇଛେ। ଆଉ ଟାଇମ୍ ହେଇଗଲାନ କେତେ। ଘରେ କହିଛି ରଖିଦେ। ରଖିଦେ ଫ୍ରିଜ୍ ଫ୍ରିଜ୍। ଦେଇଦେବୁ ସବୁ ଯା। ମୁଇଁ ଫିର୍ ବାହାର କରିଥିନି ଖାଇବାକେ ବୋଲି ଯେ ନାଇଁ ବୋଲଛେ, ଫ୍ରିଜ୍ ନେ ଫିର୍ ଭରି ଦଉଛେ। ବାହାର କରି ଥୋଇ ଦେଇଛେ। ଥଣ୍ଡାଟା ମତେ ଫିର୍ ଯାଏନି, ଫିର୍ ବି ଖାଇ ଦଉଛେଁ, ତଣ୍ଟି ଟିକେ ଚିଆଁସି ଜଲ୍ଦି। ଲୁଭେ ମରି କରି କେଁ। ହାତ ଟିକେ ଧୋଇ କରି ଆସିଛି। ପାଞ୍ଚଟା ଖାଇଦେଲି ଏନ୍ତା ଲାଗୁଛି। ପାଞ୍ଚଟା ଖାଇଲେ ତ ମୋର୍ ତଣ୍ଟି କାଣା ହେଇଯିବା ଯେ ନି କହନା, ପୁରା ଫୁଲି ଫୁଲା କରି। ଖା। ବାହାର କର। ତୋର୍ ଆଇସ୍କ୍ରିମ୍ ଯା ଖାଇବୁ। ମୋର୍ ବାପା ସେ ଖାଇମି ମୁଇଁ। ଏଗଲାନ କୁ। କେତେ ତୋଫାତ୍, ବାବୁକେ ଦେଇଦେଲା କେ ଖାଇ ଦଉଛେ। ନନି ବୋଲଛେ ତାର୍ ବାପାର୍ ସାଙ୍ଗେ ଖାଇବା, ତାର୍ ବାପା ଲେମ୍ବୁ ତୁଲି ଯାଇଛନ୍ ତ ବାରିଆଡ଼େ। ମୋର୍ ଇଟା ଭାତ୍ ଖାଲି ହେଇଛେ, ଆର୍ ନି ରାନ୍ଧବାର୍ ତେଲ୍ ପନା ଟିକେ ବନଉ ବୋଲଛେଁ। ପନାର୍ ଲାଗି ଇଟା ଆମେ ନେଇଛୁଁ ତରବୁଜ୍ ଫାଲେ, ଲେମ୍ବୁ ତିନିଟା। ଇଟା ମୋର୍ ମା ଫିର୍ କଦଲୀ କାଟୁଛେ। ଫିର୍ କଲା ଜରିଛେ, ଅଙ୍ଗୁର ଅଛେ ଇଟା। ଅଙ୍ଗୁର ଦେମୁ, ତାର୍ ପଛେ ନଡ଼ିଆ ହେଟା ଧୋଇ ଦେଇଛେଁ ଟିକେ, ଏଇଟା ପିସ୍ ପିସ୍ କାଟି କରି ଗ୍ରାଇଣ୍ଡିଙ୍ଗ କରିଦେମୁ। ଆର୍ ପନା ବନାମୁ। ଏକ୍ଚୁଆଲି ପନାରେ ବେଲ୍ ପଣା ଏଖା ମିଶାବାର୍ କଥା ଯେ କାଁ କରବ, ବେଲ୍ ମିଲବାର୍ଟା ତ, ବେଲ୍ ଆକ୍ଚୁଆଲି ଅଛେ ଆମର୍ ବାରିଆଡ଼େ, ହେଲେ ପାଚବାର୍ ନି, କଞ୍ଚା ବେଲ୍ ଏ। ହେଥିର୍ ଲାଗି ତରବୁଜ ପନା ବନେଇ ଦେସୁନ। ଟିକେ ଏଇଟା ଟିକ୍ ଟିକ୍ କରି ନିନି କାଟିଦେଲା। ତାର୍ ପଛେ ଏଇଟା ନଡ଼ିଆକେ ମୁଇଁ କାଟି ଦଉଛେଁ ଗ୍ରାଇଣ୍ଡିଙ୍ଗ କରବାର୍ ଲାଗି। ଫିର୍ ଏଇଟା ଅଙ୍ଗୁର କାଟୁଛେ, ସେ ତ ସବୁ କର୍ମି ବୋଲୁଛେ ଆରୁ କରୁଛେ, କରୁ ଆରୁ ଧୀରେ ଧୀରେ କରି। ଏଇଟା ମୋର୍ ମା କାଟୁଛେ ଅଙ୍ଗୁର, ଲାଇନ୍ ନି ଆସି, ମୁଇଁ ନଉଛେଁ ହେଟା ଗ୍ରାଇଣ୍ଡିଙ୍ଗ ଟିକେ କର୍ମି ଇନଭେଟର୍ ନେ। ଅଟକି ଦେଖିଲି ନି ଆଇଲା ବେଲେ ଆର୍ କାଁ କର୍ମା। ମଞ୍ଜିକେ ବେଟି ଦେଇଛେ। ଏଟା ତରବୁଜକେ ଗ୍ରାଇଣ୍ଡିଙ୍ଗ କରିଦେଲି, ମିନିଟେ ନ ଲାଗ୍ଲା। ଚିନି ନି ବିଲବାର ଅଧା। ଏନେ ଏଛେନ୍ ନଡ଼ିଆ ଗ୍ରାଇଣ୍ଡିଙ୍ଗ କରିଦେମା। ଫ୍ରିଜରୁ ଥଣ୍ଡା ପାନି ଆନବୁ ଯା ଦେମା, ଲେମ୍ବୁ କାଟ। ଏଟା ମୁଇଁ ଲେମ୍ବୁ କାଟିଛେଁ ତିନିଟା, ଏଟା ବିଛିମା। ତୋର ମୁହଁ ବୋଲେ ପରେ ଦିସ୍। ଏଟା ମୋର୍ ମା ଅଙ୍ଗୁର ବି କାଟିଦେଲା, କଦଲୀ ବି ଏଟା କାଟି ଦେଇଛେ। ମୁଇଁ ତରବୁଜ ଠୁ ଆନଲେ ଲେମ୍ବୁ ନି କାଟବା। ଏଟା ନଡ଼ିଆକେ ଗ୍ରାଇଣ୍ଡିଙ୍ଗ କରି ଆନସି, ବନାମା ପଣା। ଏଟା ନଡ଼ିଆ ହେଇଗଲା ଗ୍ରାଇଣ୍ଡିଙ୍ଗ। ଏଟା ମୋର୍ ପଣା ହେଇଗଲା ରେଡ଼ି। ବେଲ୍ ବୁଲା ତ କିଛି ନି, ତରବୁଜ ଆର୍ ଯାହା ଟିକେ ଫଲମୂଲ୍ ଥିଲା ଘରେ। କରି ଏଛେନ୍ ପିଇମା ଚାଲୁନ୍, ପଣା ରେଡ଼ି ହେଇଗଲା। ରେଡ଼ି ହେଇଗଲା ଆମର୍ ପଣା। ଆଉ ଟିକେ ପାଏନ୍ ଦେମା ଇନେ, ଅଧିକା ଟିକେ। ଏଟା ନଡ଼ିଆ ଧୁଇ ହେବା ବୋଲିକରି ମୁଇଁ ଏନ୍ତା ଏନ୍ତା କରିଦଉଛେଁ ଏଟାକେ। ଚିନି ତ ମୁଇଁ ତରବୁଜ ଗ୍ରାଇଣ୍ଡିଙ୍ଗ କଲା ବେଲେ ଏକା ଦେଇ ଦେଇଥିଲି। ମୋର୍ ମା ଇଟା କଦଲୀ କାଟିଛେ, ଟିକେ ବଡ଼ ବଡ଼ ହେଇଛେ। ଚଲବା, ଛୁଆ ଲୋକ୍ କରବାର୍ଟା ବଡ଼ କଥା। ସେ କର୍ମି ବଏଲା ବି ମୁଇଁ ତାହାକେ କର୍ମି କାହାନି ବୋଲିକରି। ମୋର୍ ମା ଭିଡିଓ କରୁଛେ। ଇଟା ମୁଇଁ ସବକର୍ ଲାଗି ପଣା ଇଟା କରୁଛେଁ। ନିନି ନେଇଦେମି ବୋଲଛେ ସବୁ। ତାର୍ ଦାଦାଜୀ, ନାନୀମା, ତାର୍ ଝିଅ, ତାର୍ ପୁଅ, ସବକୁ। ଏଟା ମୋର୍ ମା ପଣା ନେଇଦେମି ସିଆଡ଼େ ବୋଲିକରି ହରବରେଇ ଯାଉଛେ, ତୁଇ ଭିଡିଓ କରା ଥରନ ବୋଲଛେ। ଠିକ୍ ଅଛେ, ନେଇଦଉ ମୋର୍ ମା ପଣା ସିଆଡ଼େ। ପନିର ଫିର୍ କାଟୁଛେ। ଏଟା ମୋର୍ ମା ପନିର କାଟି ସାଏଲା, କେନ୍ତା ଛୋଟ୍ ଛୋଟ୍ କରି କାଟିଛେ ପୁରା। ଆରୁ ଏଛେନ୍ ଏଟା ଆଲୁ ଇଞ୍ଚଲଉଛେ। ତାର୍ ପନିର ଫେଭରାଇଟ୍ କିନି, ସେ କାଟ୍ମି ବଏଲା। ଆଲୁ ପାରେକେ ସିଝେଇଥିନି ଯେ ଆଲୁ ହେଟା ନିନିକେ ବାଛି କରି ଦେଇଛେଁ, ସେ ହିଟ୍ ହଉଛେ। ଏଛେନ୍ ଇନୁ ଦାଏଲ୍ ବସେଇ ଦେସି। 2 କେତେକା 12, 12:30 ହେଇ ଆସ୍ଲାନ। କାଏଁ ଥିଲେ ମୁଇଁ ଲେଟ୍ କି ରାନ୍ଧୁଛେଁ କି ତରକାରୀ ଥିଲେ ହେନ୍ତା ବି ରାତି ଖାଇଦେମୁନ ରୁଟି ସାଙ୍ଗେ ବୋଲିକିରି ଏକା ସାଙ୍ଗେ ରାନ୍ଧିଦେମି ବୋଲଛେନ। ଆରୁ ଫ୍ରିଜରେ ରଖ୍ଲେ ତ ଆଲୁ ମିଶାଟା ଭଲ୍ ନି ହୁଏ, ହେଥିର୍ ଲାଗି ବି ମୁଇଁ ଟିକେ ଲେଟ୍ ହଉଛେ, ଠିକ୍ ହେବା ବୋଲଛେଁ। ଆନି ମାନେ ତ ପଣା ପୁଣି ଖାଇଦେ ପିଇଦେଲେ ନ ବେଲେ ଭୋକ୍ ବି ନି କରବାର୍ ଏ। ମୁଇଁ ଇଟା ଇଆଡ଼େ ଦାଏଲ୍ ବସେଇ ଦେଇଛେଁ, ଆର୍ ଇଆଡ଼େ କଢ଼େଇ ଥିନ ରାନ୍ଧିଦେମି ବୋଲଛେଁ ପନିର୍କେ ଆର୍ ଚନା ଇଟା। ନିନି ତ ସିଆଡ଼େ ଆଲୁ ଆରୁ ପନିର୍ ଇଟା କରୁଛି ଇଟା। ଆଲୁ ହିଟ୍ ହେଇ ସାରିଲାନ, ପନିର୍ ମାନେ ସେ ଛାନ୍ମି। କେଡ଼େ ଛୋଟ୍ ଛୋଟ୍ କରି କାଟିଛେ ଇଟା। କେଡ଼େ ଛୋଟ୍ ଛୋଟ୍ କରି କାଟିଛେ ଇଟା। ଏଟା ଫିର୍ ସୋୟାବଡ଼ି ଏତ୍କି ଛାନିଦେମି। ଆମେ ପାତଲଘଣ୍ଟା ଦୁଇଟାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଏଟା ମିଲ୍ ମେକର୍ ବି ହେଇ ଆସ୍ଲାନ ଲାଲ୍ ହେଇକରି। ପ୍ରେସର୍ କୁକର୍ ସି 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 କରୁଛେ ବହୁତ ଦିନ ହେଲାନ। ମୋର୍ ସେ ମା ତୁଲିଆ ସମ୍ବଲପୁରୀ ବ୍ଲଗ୍ରେ ମୁଇଁ କହିଥିନି। ଏଟା ମୁଇଁ ଦେଇଦେନି ନ ପାତଲଘଣ୍ଟା ବାଟି କରି, ମିର୍ଚା ଗୁଣ୍ଡା ଟିକେ, ମସଲା ଗୁଣ୍ଡ ନି ଦେବାର୍ ତେ ଦେମି ଏଛେନ୍। ତାର୍ ପଛେ ଦେମା ଆଲୁ ଚିଟକା, ଆଲୁ ଚିଟକି ଦେଇଛେଁ। ଏଟା ମୋର୍ ରେଡ଼ି ହେଇଗଲା ପନିର ସୋୟାବଡ଼ି ମିକ୍ସ ତରକାରୀ। ରାତିର୍ ଲାଗି ବି ଆଉ ଏଛେନର୍ ଲାଗି ବି ଦୁହି ଟାଇମ୍, ରାତିରେ ରୁଟି ତରକାରୀ ଆଉ ଏଛେନ୍ ଭାତ ଦାଏଲ୍ ତରକାରୀ। ମୋର୍ ପନିର୍ ତୁନ୍ ହେଇଗଲା। ଏଛେନ୍ ଇଟା ଖାଇବାର୍ ଲାଗି ଏତ୍କି ନେ ଛାଡ଼ି ଦେଇଛେଁ, ଆଉ ଇ କଢ଼େଇନେ ବେଶୀ ବେଲ୍ ତକ୍ ରହେଲେ ଭେଲ୍ କାଣା ଖରାପ୍ ବି ହେଇପାରେ ବୋଲି ଭାବ୍ଲି। ଲୁହା କଢ଼େଇ ଯେହେତୁ ପାତଲଘଣ୍ଟା ପଡ଼ିଛେ, ବେଲେ ହେଥିର୍ ଲାଗି କଢ଼େଇରେ ଇଟା ରାତିର୍ ଲାଗି ଇଟା ରଖିଦଉଛେଁ। ସମସ୍ତେ ଟିକେ ଟିକେ ଖାଏମୁ ପୁରୀ ରୁଟି ତରକାରୀରେ। ଇଟା କାକେର୍ ଫିର୍ କାଟିଛେଁ ମୁଇଁ। ଇଟା ଦାଏଲ୍, ହରଡ଼ ଦାଏଲ୍। ବୁଡ଼ି କରସୁଁ ଖାଏମୁ ନ ବହୁତ ବେଲ୍। ଭାତ୍ ଟିକେ ଟିକେ ଢେଣା ହେଇଗଲା, ଛାନି ଦେଇଥିଲେ ତ ଢେଣା ନି ହୁଏ ଯେ, ବାକି ହେଇଗଲା। ଏଟା ଦୁଇ ବାପ୍ ଝି ଖାଇ ବସିଛନ୍, ଆର୍ ବାବୁ ତ ଶୁଇଛେ, ବାବୁ ଉଠଲେ ମୁଇଁ ଆର୍ ବାବୁ ଖାଏମୁ। ଟାଇମ୍ ହେଇଗଲାନ କେତେ, 2 ବାଜି ଆଏଲାନ। ଏଟା ମୁଇଁ ରୁଟି ଇଟା କରୁଛେଁ ଏଛେନ୍। ରୁଟି କରମି କି ପୁରୀ କରମି ଯେ କେ ଜାନେ ସେ ନିନି। ଏଟା ଅଧା ରୁଟି କରିଛେଁ ଆରୁ ପୁରୀ ବି କରିପାରେଁ, ଠିକ୍ ଅଛେ। ନିନି ଏଟା ଫିର୍ ରୁଟି କରିଦେ ବଏଲା, ମୁଇଁ ପୁରୀ ସାଇଜ୍ର ରେଡ଼ି କରିଥିଲି, ଆର୍ ଶେଷରଟା ପଟ ଦୁଇଟା ରୁଟି ସାଇଜ୍ର କଲି। ଆଉ ଶୁଖା ରୁଟି କରିଦେମି ବି, ତେଲ୍ ବି ପଟ ଦୁ ଶୁଖା କରମି, ପଟ ଦୁ ତେଲ୍ ଦେମି। ଆଉ ରୁଟିକେ ଏନ୍ତା କରି ଦାବି କରି ଇଟା ରଖିଦେଇଛେଁ ମୁଇଁ ନି ଶୁଖବା ବୋଲି, ଗରମର ଲାଗି ଶୁଖିଗଲେ ଫୁଲେନି ଫିର୍ ଭଲ୍ କରି। ମୁଇଁ ଇଟା ରୁଟିକେ ଶୁଖା ଏକା ସେକି ଦଉଛେଁ। ଆଉ ପୁରୀ କରମି ବୋଲି ପୁରୀ ସାଇଜ୍ର ଛୋଟ୍ ଛୋଟ୍ କରି ବେଲିଥିନି କିନି। ଏଟା ନିନି ଖାଏମି ନ ବୋଲୁଛେ ଫିର୍। ଆରୁ ବାବୁ ତ ସେ ବେଲାର ଭାତ ଅଛି ଯେ ସେଟା ଖାଏମି ବୋଲଛି, କେନ୍ତା ହେଇଛି ନି ଦେଖବାର୍ ତେ। ଚାଲ। ନିନି ଖାଇବାର୍ ଲାଗି ଏଇଟା ହରବର ହେଇଯାଇଛେ, ଆଉ ଏଇଟା ତ ବେଲାର ତରକାରୀ ଅଛେ। ଆଜିର ଭିଡ଼ିଓ ଏତ୍କି ନ। ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଚ୍ୟାନେଲ୍କେ। ମୁଇଁ ଇଟା ରନ୍ଧା ଘରେ ଅଛେଁ, କେତେ ଝାଲ୍ ପୁରା ଦେଇ ଦଉଛେ, ଏଡ଼ଜଷ୍ଟ ଫ୍ୟାନ୍ ଲାଗିଛେ ବି। ଆରୁ ଉପର ପଙ୍ଖା ଇନେ ନି ଲଗାବାର୍, କାଏଁଥିର୍ ଲାଗି କି ପଙ୍ଖା ହେଲେ ତ ଗ୍ୟାସ୍ ଲିଭି ଯିବା ପବନକେ, ହେଥିର୍ ଲାଗି। ମୋର୍ ମା ଇଟା ହରବର ହେଇଗଲାନ, ବହୁତ ଝାଲ୍ ଅଛେ। ଠିକ୍ ଅଛେ ଫ୍ରେଣ୍ଡସ୍, ବାଏ ବାଏ। ଫିର୍ ଗୁଟେ କାଲକେ ନୂଆ ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼ମା। ଶୁଭରାତ୍ରି। ବିଲେଇ ଦେ ଦେ ଦେ।